ଆଜିର କାର୍ଯ୍ୟକ୍ରମଟା ଆକ୍ଚୁଆଲି ନଟରାଜ ଆଗମନ କୁହାଯାଏସି। କପିଳେଶ୍ୱର ବାବା, ମାତା ପାର୍ବତୀ ମନ୍ଦିର ନୁ ହେଇକରି ସହର ନଗର ପରିକ୍ରମା କରିକରି ଆଜି ଭଣ୍ଡାର ଗୃହକେ ପ୍ରବେଶ କରବେ। ଆମର୍ ତରଫରୁ ସବୁ କଲର୍ ଯୋଗାଇ ଦିଆଯାଉଛେ। ଆଜ୍ଞା। ତାଙ୍କର୍ ପାଇଁ ଜଲଖିଆ ବି ବ୍ୟବସ୍ଥା କରାହଉଛେ କମିଟି ତରଫରୁ। ମାନେ ଏକ୍ସଟ୍ରା ଲାଗଲେ ବି ଆପଣମାନେ ଦେବେ? ଟୋଟାଲ କଲର୍ ହିଁ ଆମେ ଦଉଛୁ। ବେଲେ 2 ଘଣ୍ଟାରେ କେନ୍ତା ଲାଗୁଛେ, କମ୍ପ୍ଲିଟ୍ କରି ପାରମୁ ମିତା ଲାଗୁଛେ କି କେନ୍ତା? ହେଇଯିବା, ଆମେ ଚେଷ୍ଟା କରୁଛୁ ହେଇଯିବା। ଆଜିକାର ଏହି କାର୍ଯ୍ୟକ୍ରମର ଶୁଭାରମ୍ଭ ହେଉଛି। ସେ ଆଉ କେହି ନୁହେଁ, ସେ ଆମର ଅତି ପ୍ରିୟର ଆଡିସନାଲ ଏସପି ସାର୍। ତ ବାହାରେ ଯେନ୍ତା ଖରା ହଉଛେ ଯେ, ତ ଆପଣମାନେ ଦେଖିପାରୁଥିବେ। ତ ମୁଇଁ ଇଆଡ଼େ ରେଡି ହେଇଗଲିନ, ଆମେ ବାହାରୁଛେଁ ବରପାଲି। ଆଉ ଆଜି ଆମର ବରପାଲିର 149ତମ ଶୀତଲ ଷଷ୍ଠୀ ଯାତ୍ରା ଆରମ୍ଭ ହେବାର୍ କେ ଯାଉଛେ। ତ ଆପଣମାନଙ୍କୁ ଡେ ୱାଇଜ୍ ଶୀତଲ ଷଷ୍ଠୀର ସବୁ ବ୍ଲଗ୍ ମାନେ ମିଲତେ ଯିବା। ତ ଯେନ୍ ମାନେ ମୋର୍ ନୂଆ ଚ୍ୟାନେଲରେ ଜୁଡ଼ିଛନ୍, ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ମାନଙ୍କୁ ସେୟାର କରୁନ୍, ଆଉ ଲାଇକ୍ କରବାରଟା, କମେଣ୍ଟ କରବାରଟା ବି ବିଲକୁଲ ବି ନାଇଁ ଭୁଲବେ। ତ ଏବେ ଆମେ ଘରୁ ବାହାରୁଛେ, ଆଉ କେନ୍ କେନ୍ କି ଯିମା, କାଣା କାଣା କଭର କର୍ମା, ଆପଣମାନଙ୍କୁ ଏ ବ୍ଲଗରେ ଆଗକେ ଦେଖବାର୍ ଲାଗି ମିଲବା। ତ hey guys, good morning, welcome to my new vlog. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରି ସମସ୍ତେ ଭଲସେ ଥିବେ। ତ ଡେରି ନା କରି କରି ଚାଲୁନ୍, ଏ ବ୍ଲଗଟା ଆମେ ଷ୍ଟାର୍ଟ କର୍ମା ଫିର୍। बोल कपिलेश्वर बाबा की, ଜଗଜନନୀ ପାର୍ବତୀ ମା କି। ତ ଏବେ ମୁଇଁ ଅଛେଁ ଇଟା ହିମାଦ୍ରି ନଗରରେ, ଆଉ ଭାଇମାନେ ତ ସବୁ ଅଛନ୍ ଇଟା, ଆଉ ବହୁତ ବଢ଼ିଆ ହିସାବେ ସବୁ ଅର୍ଗାନାଇଜ ବି କରାହେଇଛେ। ତ ଆଜିର ପ୍ରୋଗ୍ରାମ କାଣା କାଣା ଅଛେ, କାଣା ନି, ଭାଇଙ୍କର ମୁହଁନୁ ଶୁନମା ଇଟା। ତ ଭାଇ, ଆଜି କାଣା କାଣା ହେବା, କାଣା ନି, ସବୁ ଜିନିଷ ଟିକେ କହୁନ୍। ବମ୍ କପିଲେଶ୍ୱର ବାବା କି ଜୟ, ଜଗତ ଜନନୀ ମା ପାର୍ବତୀ କି ଜୟ। ଆମେ ଆଜି ସକାଲୁ 9 ବଜେନୁ ଆମେ ଆଜି ହିମାଦ୍ରି ନଗରବାସୀ ଆମେ ନଟରାଜକୁ ନେବାର୍କେ ଆମେ ଯାଇଥିଲୁ, ହେଲା। ବାବାଙ୍କୁ ଆନଲା ପରେ ଏବେ ସ୍ଥାପନା ହେଲା, ପୂଜାର୍ଚ୍ଚନା ହେଲା, ଆଉ ବାବା ଆମନ୍କେ ଆସଲେ। ଆଜିର କାର୍ଯ୍ୟକ୍ରମଟା ଆକ୍ଚୁଆଲି ନଟରାଜ ଆଗମନ କୁହାଯାଏସି। ତ ମାନେ ସନ୍ଧ୍ୟାରେ ଆଜି କିଛି ପ୍ରୋଗ୍ରାମ ଅଛେ କି କାଣା? ହଁ, ଆଜି ସାଂସ୍କୃତିକ କାର୍ଯ୍ୟକ୍ରମ ରଖା ହେଇଛେ, ବୈଠକୀ କୀର୍ତ୍ତନ, ସୁରେନ୍ଦ୍ରୀ ଜାଲ ଆଉ ସୁନିତା ସାହୁଙ୍କର। ବେଲେ ଏଇଟା କେତେବେଲେ ଷ୍ଟାର୍ଟ ହେବା? ସନ୍ଧ୍ୟା 7 ଘଣ୍ଟାରୁ ଆମର୍ ବୈଠକୀ କୀର୍ତ୍ତନଟା ଷ୍ଟାର୍ଟ ହଉଛେ। ଆଉ ସମସ୍ତଙ୍କୁ ନିବେଦନ, ସମସ୍ତେ ଆସୁନ୍, କାର୍ଯ୍ୟକ୍ରମକେ ଆମେ ସମସ୍ତେ ମିଶିକରି ଉପଭୋଗ କର୍ମା। ସମସ୍ତଙ୍କର ଲାଗି କାର୍ଯ୍ୟକ୍ରମ ଏ, ସମସ୍ତଙ୍କୁ ନେଉତା ରହେଲା, ସମସ୍ତେ ଆସୁନ୍। ତ ସମସ୍ତେ ଆସୁନ୍ ଆଉ ଶୀତଲ ଷଷ୍ଠୀ ଯାତ୍ରା ଦେଖିକରି ଆମର ହିମାଦ୍ରି ନଗର ଆସୁନ୍, ଦେଖିକରି ଯାଉନ୍। ତ ବମ୍ କପିଲେଶ୍ୱର ବାବା କି ଜୟ। ତ ଏବେ ମୁଇଁ ଇଟା ଅଛେଁ ଆମର୍ ରାଜବାଟୀର ଭଣ୍ଡାର ଗୃହରେ, ଆଉ ଭାଇମାନେ ତ ସବୁ ଅଛନ୍, ଆଉ ଭିତରେ ତ ଆମର୍ ସବୁ ସଜା ବୁଜା ବି ପୁରା କମ୍ପ୍ଲିଟ୍ ହେଇଗଲାନ। ତ ତ ଆପଣମାନଙ୍କୁ ମୁଇଁ ଯେନ୍ତା କହିଥିଲି, ଆମର୍ ଶୀତଲ ଷଷ୍ଠୀ ଯାତ୍ରାର ଏଟା ଶୁଭାରମ୍ଭ ହେଇଗଲାନ, ଏଟା ପହଲା ଦିନ ଏ। ତ ଆଜି କାଣା କାଣା ହେବା ଇନ ଯେ ଆମେ ଜାନମା ଭାଇନ। ବମ୍ କପିଳେଶ୍ୱର ବାବା କି ଜୟ। ଆଜି ବାବା ମାତା ଆମର୍ କପିଳେଶ୍ୱର ବାବା ଆଜି ଭଣ୍ଡାର ଗୃହନୁ ଆମେ ଯାଇକରି ମନ୍ଦିରରେ ଆମେ ପ୍ରବେଶ କର୍ମା। ମନ୍ଦିରନୁ ବାବାଙ୍କର ଘଣ୍ଟ, ଶଙ୍ଖ, ମୃଦଙ୍ଗ ସହିତ ସମସ୍ତେ ଆଜି କପିଳେଶ୍ୱର ବାବା ମାତା ପାର୍ବତୀ ମନ୍ଦିରନୁ ହେଇକରି ସହର ନଗର ପରିକ୍ରମା କରିକରି ଆଜି ଭଣ୍ଡାର ଗୃହକେ ପ୍ରବେଶ କରବେ। ଭାଇ କହେବେ ଆମର। ତ ପ୍ରୋଗ୍ରାମ କାଣା କାଣା ଅଛେ କାଣା ନି, ଭାଇକେ ପଚରାମା। ବମ୍ କପିଳେଶ୍ୱର ବାବା କି ଜୟ। ଆଜି ଆମର ପ୍ରୋଗ୍ରାମ ଅଛେ ରେଲୱେ ଷ୍ଟେସନ ରୋଡରେ ରଙ୍ଗୋଲି ପ୍ରତିଯୋଗିତା 4:30 ବଜେ। ତାପରେ ସନ୍ଧ୍ୟା 7:30ରେ ଅଛେ ରାଜବାଟୀରେ ଆମର ସୁର ମନ୍ଦିର ଭଜନ ସନ୍ଧ୍ୟା ବିଜ୍ଞାନ ସିଂ ବାରିକର। ଠିକ୍। ତ ଆମର ଯେନ୍ ମହାପ୍ରଭୁ ଯେନ୍ ଆସବେ, ମାନେ ସେଟା ଟାଇମିଂଟା କାଣା ଏ? ସନ୍ଧ୍ୟାରୁ ଆମର ଯେନୁ ଆଳତି ହେବା, ଆଳତି ହେଇକରି ନଗର ପରିକ୍ରମା କରବେ, ଯେନ୍ଟା କି ଆମର ଗାନ୍ଧୀ ଛକରେ ସହସ୍ର ଆଳତି ହେସି, ହେଲା, ସେନୁ ବହୁତ ଭିଡ଼ ହେସି, ଜାକଜମକରେ ହେସି। ପୁରା ଆରତି ହେଇ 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 ଆନବେ, ନାଇଁ କି? ହଁ, ଆମର ନଗର ପରିକ୍ରମା କଲା ବେଲେ ଆମର ସବୁ ଜାଗାରେ ବାବାଙ୍କର ଆଳତି ହେସି, ପୂଜା ହେସି, ଘର ଘର ସବୁ ଜାଗା ଅନୁଷ୍ଠାନ ମାନଙ୍କର ତରଫରୁ ଘର ବାଟେ। ତ ରାତି ବାବା ଇନକେ ଆସଲା ବେଲେ ପ୍ରାୟ ରାତି 12 ହେଇଯିବା। 12 ହେଇଯିବା, ନାଇଁ କି? ତ ଆପଣମାନେ ତ ଦେଖିଲେ କାଣା ହଉଛେ କାଣା ନି, ବାକି ଆପଣମାନେ ବି ଶୀତଲ ଷଷ୍ଠୀ ଦେଖି ଆସୁନ୍, ମହାପ୍ରଭୁଙ୍କର ଆଶୀର୍ବାଦ ନେଇକରି ଯାଉନ୍। ତ ବମ୍ କପିଳେଶ୍ୱର ବାବା କି ଜୟ। ତ ଏଟା ରେଡି ହେଇଗଲାନ, ଦେଖୁନ୍, ରାଜବାଟୀର ଯେନ ଷ୍ଟେଜ ପ୍ରୋଗ୍ରାମ ହେବା, ପାଖାପାଖି ରେଡି ହେ 90%। ଆଉ ଏଟା ହଉଛେ ରାଜବାଟୀ ବରପାଲିର। ତ ଏବେ ଆମେ ଅଛୁଁ ଏଟା ରେଲୱେ ଷ୍ଟେସନର ସାମନାରେ, ସାମନାରେ ଏଟା ରେଲୱେ ଷ୍ଟେସନ ଅଛେ ଦେଖୁନ୍। ବାକି ଇନ ରଙ୍ଗୋଲି କମ୍ପିଟିସନ ହେବା ଆଜି 4 ବଜେ ବେଲେ। ଏଟା କିଛି ମାନେ ରାସ୍ତା ବ୍ଲକ୍ କରିଛନ୍ ଏଟା। ଇନ ଏ ରାସ୍ତାରେ ହିଁ ରଙ୍ଗୋଲି କମ୍ପିଟିସନ ହେବା। ବେଲେ ଦେଖମା ଫିର୍ 4 ବଜେ ଆମା। ତ ଏବେ ମୁଇଁ ଏଟା ଘରକେ ଆସିଛେ ଲଞ୍ଚ କରବାର୍ ଲାଗି, ଆର୍ ଲଞ୍ଚ କରି ସାରଲା ପରେ ଫେର୍ ବାହାରମି। ଆଉ ଆପଣମାନେ ତ ଦେଖିଲେ ଆଜି ଦିନ ଭରରେ ବହୁତ ପ୍ରୋଗ୍ରାମ ମାନେ ହେବାର୍ କେ ଯାଉଛେ, ଯେନ୍ଟା କି 4:30 ବଜେ ଅଛେ ପହଲା ରଙ୍ଗୋଲି କମ୍ପିଟିସନ, ସେଟା କଭର କର୍ମା। ତାର୍ ପରେ କପିଳେଶ୍ୱର ବାବା ଆଉ ପାର୍ବତୀ ମା ମନ୍ଦିରରୁ ବାହାରି କରି ଭଣ୍ଡାର ଗୃହକେ ଆସବେ, ସେଟା ବି କଭର କର୍ମା। ଆଉ ବରପାଲିଟା ମାନେ ଗୁଟେ ରାଉଣ୍ଡଟେ ମାରସନ୍, ସେ ବାଟେ ସବୁ ଆଲତି ଫାଲତି ହେଇତେଲ୍ ହେଇତେଲ୍ ବାବାଙ୍କୁ ନେସନ୍ ସେନକେ। ବେଲେ ଏବେ ମୁଇଁ ଏଟା ଖାଇବାର୍ ଲାଗି ବସିଛେଁ। ଘରେ ଆଜି ରହିଛେ ଭାତ, ଦାଲି, ଖଟା, ଚନା ଆଲୁ ତରକାରୀ। ଇଆଡ଼େ ପ୍ରାପ୍ତି ବି ଖାଉଛେ, ଆଉ ଆମ୍ବ ଖାଉଛେ ପ୍ରାପ୍ତି, ତାର ଫେଭରେଟ୍। ବେଲେ ଏବେ ଏଟା ଖାନା ପିନା ଟିକେ କର୍ମା, ଖାନା ପିନା କରିକି ଟିକେ ରେଷ୍ଟ ନେଇକରି ମୁଇଁ ଫେର୍ ବାହାରି ଯିମି। ତ ଏବେ ଏଟା ଆମେ ଆସିଗଲୁନ ରେଲୱେ ଷ୍ଟେସନର ଫ୍ରଣ୍ଟକେ, ଯେନ କି ଆମର ରଙ୍ଗୋଲି କମ୍ପିଟିସନ ଅଛେ। ଆଉ ଏ ସାମନାରେ ଦେଖିପାରୁଥିବେ ବହୁତଟେ ମାନେ ପାର୍ଟିସିପେଣ୍ଟ ମାନେ ଆସିଗଲେନ। ଆଉ ଇନ ରେଜିଷ୍ଟ୍ରେସନ ମାନେ ହଉଛେ। ଆଉ ଏବେ ଅଛନ୍ ଆମର ଗୋପାଲ ଭାଇ, ଆଉ ଆମେ ଦୁଇ ଜଣ ଅଛୁଁ କହୁନ୍ ତ। ଆମର ଆଉ ଗୁଟେ ପାର୍ଟନର ନାଇଁ ଆବାର୍ ତାହେଲେ, ଶୁଇ ଶୁଆ ପଡ଼ଲେ କାଁ। ହଁ, ବେଲେ ଯାଉଁ, ଏବେ ଏଇଟା କଭର କର୍ମା, କେନ୍ତା କାଣା ହେବା ଏଇ ଦେଖମା। ତ ଆପଣମାନେ ଯେନ୍ତା ଦେଖିପାରୁଥିବେ, ଏ ଜାଗାରେ ତ ରେଜିଷ୍ଟ୍ରେସନ ହଉଛେ। ତ ଦାଦାମାନଙ୍କୁ ପଚରାମା କେତେଟା ଗ୍ରୁପ୍ ଅଛନ୍, କାଣା ଅଛନ୍। ତ ଦାଦା, କେତେଟା ଗ୍ରୁପ୍? ଏବେ ତକ୍ ହେଲେନ? 46ଟା। 46ଟା, ହଁ। ଆଉ ଭଲ୍ କାର୍ଯ୍ୟକ୍ରମଟା ଇହାନି ଚାଲିଛେ, ଇହାନି ଜଷ୍ଟ ଆରମ୍ଭ ହେଇଯିବା ଏଇଟା। ମାନେ ଗୁଟେ ଗ୍ରୁପରେ କେତେ ଜଣ କାଣା ଏନ୍ତା ରଖା ହେଇଛେ? ହଁ, ମ୍ୟାକ୍ସିମମ୍ ପାଞ୍ଚ ଜଣ ଭିତରେ, ଚାର୍ ପାଞ୍ଚ ଜଣ ଭିତରେ ଏନ୍ତା, ହଁ। ଆଉ ଇଆଡ଼େ ଅଛନ୍ ଦାଦା। ଆଉ ଦାଦା, ମାନେ ଏ କାର୍ଯ୍ୟକ୍ରମଟା ଯେନ୍ ମାନେ ଅର୍ଗାନାଇଜ୍ ଯେନ୍ ହେଇଛେ, ମାନେ ପ୍ରାଇଜ୍ ଫ୍ରାଇଜଟା ଆଜି ଆମେ ଦେମା କି କେନ୍ତା କାଣା କର୍ମା? ଆମର୍ ଯେନ୍ ମାନେ ଆଜି କମ୍ପିଟିସନରେ ପ୍ରଥମ, ଦ୍ୱିତୀୟ, ତୃତୀୟ ସ୍ଥାନ ପାଇବେ, ତାଙ୍କୁ ଆମେ ଡିକ୍ଲେୟାର କରିଦେମୁ। ପରେ ଆମର୍ ଯେନ୍ ମିନିଷ୍ଟର ପ୍ରୋଗ୍ରାମ ଅଛେ, ତାଙ୍କୁ ସେଠାନେ ଆମର୍ ନଟରାଜ ମହୋତ୍ସବରେ ତାଙ୍କୁ ପ୍ରାଇଜ୍ ଦିଆଯିବା। ବେଲେ ଏଇ ଯେନ୍ ଇହାଦିନି ଯେନ୍ ମାନେ ଏଇଟା ଯେନ୍ କରବେ, ମାନେ କିଛି ଟାଇମିଂ ଦିଆ ହେଇ ହେବା କି କାଣା? ଦିଆ ହେବା, 2ରୁ 2.5 ଘଣ୍ଟା ହେନ୍ତା ଟାଇମିଂ ଦିଆଯିବା। ଏଇଟା କାର୍ଯ୍ୟକ୍ରମ ଖାଲି ଆରମ୍ଭ ହେଲା ପରେ ଆମେ ଟାଇମିଂଟା ତାଙ୍କୁ କହିଦେମୁ। ବେଲେ ମାନେ 2ରୁ 2.5 ଘଣ୍ଟା ଭିତରେ ସେମାନେ ସେଟା କରବାର ଅଛେ। କରବେ। ସେ ହିସାବେ ମାନେ ସେ ହିସାବେ ତାଙ୍କର ଜଜମେଣ୍ଟ ହେବା ସେଟା। ତ ଇନ ତାକର୍ ଲାଗି କାଣା କାଣା ଫେସିଲିଟି କାଣା କାଣା ଦିଆ ହଉଛେ କାଣା? ଆମର୍ ତରଫରୁ ସବୁ କଲର୍ ଯୋଗାଇ ଦିଆଯାଉଛେ। ଆଜ୍ଞା। ତାଙ୍କର ପାଇଁ ଜଲଖିଆ ବି ବ୍ୟବସ୍ଥା କରାହଉଛେ କମିଟି ତରଫରୁ। ପାଣି ଜଲଖିଆର ସବୁ ବ୍ୟବସ୍ଥା କରାହେଇଛେ। ଯେତ୍କି ଯେ ବେଲେ ଯାହା ବି ମାନେ କଲର୍ ମାନେ ୟୁଜ୍ କରବେ, ଇନ ହିଁ ନେବେ? ସବୁ କମିଟି ଦଉଛେ, ବରପାଲି ଆମର ଯାତ୍ରା କମିଟି ଯେନ୍ ଅଛେ, ସେମାନେ ହିଁ ସବୁ ଯୋଗାଇ ଦେଉଛନ୍। ଆଜ୍ଞା, ଆଜ୍ଞା, ଠିକ୍ ଅଛେ। ଧନ୍ୟବାଦ। ଧନ୍ୟବାଦ। ସବୁ କଲର୍ ମାନେ ଦିଆ ହଉଛେ, ଦାଦା ମାନେ ଅଛନ୍ ଇନ। ବେଲେ ଦାଦା, କେତେ କାଣା କଲର୍ ଗଲାନ ଏତ୍କି ବେଲ୍ ଯାଏ? କଲର୍ ଆମର ତ ପାର୍ଟିସିପେଣ୍ଟ ପାଖାପାଖି 48ଟା ନା ନମିନେସନ୍ କରେଇଛନ୍, ବାକି 40 ଜଣ ଖଣ୍ଡେ ଆସି ସାରିଲେନ, 40ଟା ଗ୍ରୁପ୍। ଆର୍ ସେ ହିସାବେ ଜଣେ ଜଣକେ ଆମେ ଦୁଇ ଦୁଇ ପ୍ୟାକେଟ୍ ପ୍ରତ୍ୟେକ କଲର୍, 10ଟା ଡିଜାଇନର କଲର୍ ଅଛେ, ତାଙ୍କୁ ଦେଇ ସାରିଛୁ। ଆଉ ଯେନ୍ଟା ଲାଗଲେ ଅଧିକା ଫେର୍ ସେମାନେ ନେବେ। ମାନେ ଏକ୍ସଟ୍ରା ଲାଗଲେ ବି ଆପଣମାନେ ଦେବେ? ଟୋଟାଲ କଲର୍ ହିଁ ଆମେ ଦଉଛୁ। ହଁ, ହଁ। ଫାର୍ଷ୍ଟରୁ ଦୁଇ ଦୁଇ ପ୍ୟାକେଟ୍ ସେମାନେ ନେଇକିରି ଯାଉଛନ୍। 10 ଡିଜାଇନର କଲର୍ ଅଛେ 20 ପ୍ୟାକେଟ୍, ପ୍ଲସ୍ ଯେନ୍ଟା ଏକ୍ସଟ୍ରା ଲାଗତେ ଯିବା ସେମାନେ ନେତେ। ମାନେ ଯେନ୍ କଲର୍ କହିଲେ ବି ଆପଣମାନେ ଯେନ୍ଟା ବି କହିଲେ ଦେଇପାରମୁ, ସବୁ କଲର୍ ଆଭେଲେବଲ୍ ରଖା ହେଇଛେ। ତାମାନେ ସେଟା ମଣ୍ଡପ ଆଡ଼ୁ ତାହାକୁ ଦିଆ ହେଇଛେ। ତ ପାର୍ଟିସିପେଣ୍ଟ ମାନେ ତ ତାକର୍ 100% ଦଉଛନ୍, ଆଉ 2 ଘଣ୍ଟା ଟାଇମ୍ ଦେଇଛନ୍। ତ ଏବେ 5:05କେ ଷ୍ଟାର୍ଟ ହେଇଛେ, 7:05କେ ସରବା। ଆଉ ଗୁଟେ ଫ୍ୟାମିଲିଟେ ଅଛନ୍ ଇନ, ଯେନ୍ଟା କି ଗୁଟେ ଫ୍ୟାମିଲି ହିଁ ମାନେ ପାର୍ଟିସିପେଟ୍ କରିଛନ୍, ଆଉ ସଭେ ସେନ ଅଛନ୍ ବେଲେ ୟାକର୍ନ କିଛି ଶୁନମା। ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ଲିଲି ସାହୁ। ଘରଟା? ଘରଟା ଇଟା ମୋର୍ ମା ଘର୍ ଆଏ, ବାଲେଶ୍ୱରରେ ମୁଇଁ ବିହା ହେଇଛେଁ। ଆଜ୍ଞା। ଏଟା ମୋର୍ ଝି ଆଏ, ଆମେ ନେଇକିରି ଆଇଛେ, ମୋର୍ ଭଉଣୀ ସମ୍ବଲପୁରରେ ବିହା ହେଇଛେ, ତାଙ୍କର୍ ଝି। ଟୋଟାଲ ମାନେ କେତେ ଜଣ ଅଛନ୍? ଚାର୍ ଜଣ ଅଛୁ ଆମେ। ଦୁଇ ଭଉଣୀ ଆଉ ଦୁଇ ଝିଅ ଅଛୁ। ତ ସବୁ ତ ରଙ୍ଗୋଲି ଇନ ହିଁ ଦେଇଥିବେ ଆପଣମାନଙ୍କୁ, ନାଇଁ କେଁ? ହଁ, ଇଠାନେ ଦେଇଛନ୍ କଲର୍। ବେଲେ 2 ଘଣ୍ଟାରେ କେନ୍ତା ଲାଗୁଛେ, କମ୍ପ୍ଲିଟ୍ କରି ପାରମୁ ମିତାର ଲାଗୁଛେ କି କେନ୍ତା? ହେଇଯିବା, ଆମେ ଚେଷ୍ଟା କରୁଛୁ, ହେଇଯିବା। ଠିକ୍ ଅଛି, all the best. Thank you. ତ 5:05କି ତ ଷ୍ଟାର୍ଟ ହେଇଥିଲା, ବାକି ତାକର୍ ଟାଇମ୍ ଥିଲା 7:05। ବାକି ଏବେ ଟିକେ ଟିକେ ବର୍ଷା ହେଇ ବସଲାନ ନା ଭାଇ? ବର୍ଷା ହେଇ ବସଲାନ। ହଁ, ବାଦଲ ବୁଦଲା ଏନ୍ତା ଉପରେ ଏନ୍ତା କିଛି ନାଇଁ ନ, କି ଦୁକା ପବନ ବି ନାଇଁ ହେବାର, ବାକି ବର୍ଷା ହଉଛି। ବର୍ଷା ହଉଛି। ଫୁରଫାର କରୁଛି। ବାକି ପୁରା ଜୋଶ ନ ସବୁ କାମ କରୁଛନ୍ ତାକର୍। ତ ଏବେ ଆମେ ଅଛୁ ଦାଗର ସାଙ୍ଗେ, ଯେନ୍ଟା କି ଆମର ବନ୍ଦନା ଡିଜେର ସେଟଅପ୍ ମାନେ କରିଛନ୍। ତ ଦେଖବାର୍ ଲାଗି ମିଲୁଛେ କି ବନ୍ଦନା ସେଟଅପ୍ଟା ଟିକେ ନୂଆ ନୂଆ ବାଗି ଲାଗୁଛେ। ପୁରା ନୂଆ ଅଛେ। ଇଥର ଆମର ଶୀତଳ ଷଷ୍ଠୀରେ ଇଟା ନୂଆ କରି ଇଟା ସେଟଅପ୍ ବନା ହେଇଛେ। ଆଉ ସେଟଅପ୍ର ନାଁ ହଉଛେ Tarzan setup. Tarzan setup. Tarzan setup. ଆଉ ଏଥିରେ ଆଠ ବେସ୍ ଆମେ ରଖିଛୁଁ, ଛୋଟ ଗାଡ଼ି ହେ। ଆମର ବଡ଼ ଗାଡ଼ିରେ ତ 12 ବେସ୍ ଅଛେ। ଇଥି ତାର୍ ମାନେ 12 ବେସ୍ ବି ଆମେ ଲୋଡ୍ କରି କରି ବଜେଇ ପାରମୁ। ସାର୍ପି ବି ମାନେ ଏନ୍ତା କମ୍ ସେ କମ୍ 20-22ଟା ସାର୍ପି ବି ଲାଗ୍ବା। ତାର୍ ପରେ ମାନେ ପବ୍ଲିକର ଯେନ୍ତା ଡିମାଣ୍ଡ ରହେବା, ସେ ହିସାବରେ ଆମେ ଇଟା ସରି ସରି ଆସୁଛେ। ଆଉ ଇହାଦେ ତ ଶୀତଳ ଷଷ୍ଠୀରେ ଇ ଆଠ ବେସ୍ରେ ହିଁ ଖେଲ୍ କରମୁ। ୟୁଟ୍ୟୁବ୍ ଚ୍ୟାନେଲ୍ରେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆମର୍ ଭାଇ ଯେନ୍ ଅଛନ୍ ୟୁଟ୍ୟୁବର, ସେମାନେ ବି ଇ ଜିନିଷଟା ଆମର୍ ବନ୍ଦନା ଡିଜେର ସବୁ ସୁଟ୍ କରବେ। ତାଙ୍କର୍ ଚ୍ୟାନେଲ୍କେ ଯାଇକରି ଆପଣ ଅପଡେଟ୍ ଦେବେ, ଆପଣ କମେଣ୍ଟ ବି କରବେ, କେନ୍ତା ବାଜୁଛେ କାଣା। ଫେର୍ ଭାଇ ଆମକୁ କହେବେ କି ତମର୍ କମେଣ୍ଟ ପଢ଼ିକରି ଇଟା ଦା ଏନ୍ତା ଟିକେ କିଛି ଯଦି ଆମର୍ ମାନେ କମ୍ ଲାଗଲା ତାଙ୍କୁ କି କିଛି କାଣା ଆମର୍ ଯଦି ମାନେ ଇଟା ରହେଲା ବେଲେ ସେମାନେ ଆମକୁ କହେବେ ଯେ ଆମେ ସେ ହିସାବରେ ଫେର୍ ଆଗକେ ଭଲ୍ ଆପଣମାନଙ୍କୁ ଖୁସ୍ କରବାର୍ ଲାଗି ଆଉ କିଛି ବଢ଼ିଆ କରବାର୍ ଲାଗି ଚେଷ୍ଟା କରମୁ। ଠିକ୍ ଅଛେ, ଧନ୍ୟବାଦ। ଶୀତଳ ଷଷ୍ଠୀ ଯାତ୍ରା ମହୋତ୍ସବର ଆଜି ହଉଛେ ପହଲା ଦିନ। ପହଲା ଦିନରେ ଗୁଟେ ସୁନ୍ଦର ଏବଂ ନିଆରା କାର୍ଯ୍ୟକ୍ରମ ରଙ୍ଗୋଲି କମ୍ପିଟିସନର ଆୟୋଜନ କରାଯାଇଛି ଏବଂ ଇ ଅବସରରେ ଇ କାର୍ଯ୍ୟକ୍ରମକେ ଶୁଭ ଉଦ୍ଘାଟନ କରୁଛନ୍ ଏଡିସନାଲ ଏସପି ସାର୍। ଦେବ ଦେବ ମହାଦେବଙ୍କର ଚରଣ କମଳରେ ଆନୁଷ୍ଠାନିକ ହିସାବରେ ଶୁଭାରମ୍ଭ କରାଯାଉଛି ଏବଂ ଯାହାଙ୍କର ପବିତ୍ର ହସ୍ତର ସ୍ପର୍ଶରେ ଆଜିକାର ଏହି କାର୍ଯ୍ୟକ୍ରମର ଶୁଭାରମ୍ଭ ହେଉଛି, ସେ ଆଉ କେହି ନୁହେଁ, ସେ ଆମର ଅତି ପ୍ରିୟର ଏଡିସନାଲ ଏସପି ସାର୍। ତାଙ୍କୁ ପାଇକିରି ଆମର ଶୀତଳ ଷଷ୍ଠୀ ଯାତ୍ରା କମିଟି ପ୍ରକୃତରେ ଧନ୍ୟ ହେଇଛେ। ଆଜ୍ଞାକୁ ଆମେ ପୁଣି ଥରେ ହାର୍ଦ୍ଦିକ ସ୍ୱାଗତ। ତ ଇଟା ଆମର୍ ଜଜ୍ ଆଜ୍ଞା ମାନେ ଆସିଛନ୍ ଆର୍ ଦେଖୁଛନ୍ କେନ୍ତା କେନ୍ତା କିଏ କିଏ ରଙ୍ଗୋଲି ବନେଇଛନ୍ ଯେ, ଆଉ ସେ ହିସାବେ ଫିର୍ ଡିସିଜନ୍ ନେବେ ଆଉ। ତ ରଙ୍ଗୋଲି କମ୍ପିଟିସନ୍ ତ ସରଲାନ, ଆଉ ସେତାର୍ ରିଜଲ୍ଟଟା ସେମାନେ ପର୍ସନାଲ୍ ତାକର୍ ମୋବାଇଲ୍ ମାନକୁ ପଠାବେ, ଯେନ୍ଟା ହ୍ୱାଟ୍ସଆପ୍ରେ ପଠାବେ। ଆଉ ଆମର୍ ନଟରାଜ ମହୋତ୍ସବ ଯେନ୍ ହେବା, ସେ ଷ୍ଟେଜ୍ରେ ତାକୁ ଫେର୍ ପ୍ରାଇଜ୍ ଦିଆହେବା। ତ ଆମେ ଏବେ ତ ଟିକେ ବସିଛୁଁ, ଆଉ ଏବେ ଆମେ ବାହାରି ଯିମୁ ଆମର୍ କପିଳେଶ୍ୱର ବାବା ମନ୍ଦିର, ଯେନ୍ଟା କି ଆଜି କପିଳେଶ୍ୱର ବାବା, ହଁ, ଆଉ ଜଗତ ଜନନୀ ମା ପାର୍ବତୀ ଦୁଇ ଜଣ ଯିବେ ଭଣ୍ଡାର ଗୃହକେ। ବେଲେ ସେଟା ଗୁଟେ ଶୋଭାଯାତ୍ରା ହେଇକରି ଯିବା, ଆଉ ବାଟେ ବାଟେ ଆଲତି ହେତେ ଯିବା, ନାଇଁ କାଁ ଭାଇ? ବଡ଼ ଶୋଭାଯାତ୍ରା। ବହୁତ ବଡ଼ ଶୋଭାଯାତ୍ରାଟେ ହେବା। ବେଲେ ଯାଉଁ, ଏବେ ସେନ ଆମେ ବାବାଙ୍କର ଦର୍ଶନ କର୍ମା, ମାଙ୍କର ଆଶୀର୍ବାଦ ନେମା, ଆଏମା। ଏବେ ତ ମୁଇଁ ଏଇଟା ଘରକେ ଆସିଗଲିନ। ଆଉ ଆପଣମାନେ ତ ଦେଖିଲେ ଆମର୍ ଶୀତଲ ଷଷ୍ଠୀ ଡେ 1 ବ୍ଲଗ୍‌ରେ କାଣା କାଣା ହେଲା, କାଣା ନେଇ ଯେ। ଆଉ ବହୁତ ବଢ଼ିଆ ହିସାବେ ରଙ୍ଗୋଲି କମ୍ପିଟିସନ୍ ବି ହେଲା। ତାର୍ ପରେ ବର୍ଷା ବର୍ଷି ବି ନାଇଁ ହେଲା, ଟିକେ ଅଧେ ବର୍ଷା ବର୍ଷି ହେଲା, ତାର୍ ପରେ ବନ୍ଦ ହେଇଗଲା, ଯେନ୍ଟା କି ଡିଷ୍ଟର୍ବ ବି ନାଇଁ ହେଲା। ତ ସବୁ ବାବାଙ୍କର ଇଚ୍ଛା ହେ। ଆଉ ଆମର୍ କପିଳେଶ୍ୱର ବାବା ଆଉ ଜଗତ ଜନନୀ ମା ପାର୍ବତୀ ଭଣ୍ଡାର ଗୃହକେ ବି ଆସିଗଲେନ। ଆଉ କାଲି ଫେର୍ କାଣା କାଣା ହେବା, କାଣା ନି, ଆପଣମାନେ ତ ନେକ୍ସଟ ଡେର ବ୍ଲଗ୍‌ରେ ଦେଖିବେ। ବାକି ଆପଣମାନେ ଯଦି ମୋର୍ ଏ ଚ୍ୟାନେଲ୍‌ରେ ନୂଆ ଜୁଡ଼ିଛନ୍, ତ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଆଉ ଶୀତଲ ଷଷ୍ଠୀର ସବୁ ଜିନିଷ୍‌ର ବ୍ଲଗ୍ ଆପଣମାନଙ୍କୁ ମୋର୍ ଏ ଚ୍ୟାନେଲ୍‌ରେ ଦେଖବାର୍ ଲାଗି ମିଲବା। ତ ଏ ବ୍ଲଗ୍‌ଟା ଆମେ ଇନ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆମର ଏ ବ୍ଲଗ୍‌ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନା ଭୁଲବେ। ଆପଣମାନେ ସମସ୍ତେ ଭଲସେ ଥିବେ। ଫେର୍ ଭେଟମା ନେକ୍ସଟ ବ୍ଲଗ୍‌ରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।